ନିଜର କିଚେନ୍ ଗାର୍ଡେନରୁ ନିଜେ ଏକା ପନିପରିବା ତୁଲିକିରି ଆନିକିରି ଖାଇଲେ। କେତେ ଅଛି ଏବେକା? 160, 120। ଏବେକା ନାଇଁ ତୁଲବାର ତାଲି, ଆଉ ଟିକେ। ସମସ୍ତଙ୍କେ ଜୁହାର, ମୁଇଁ ହିମାଦ୍ରୀ, ଆପଣମାନକେ ମୋ ଚ୍ୟାନେଲ୍ ହିମାଦ୍ରୀ ବ୍ଲଗ୍ସକେ ୱେଲକମ୍ କରୁଛେଁ। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ବି ଭଲ ଅଛେଁ। ତ ଆଜିର୍ ବ୍ଲଗ୍ରେ ମୁଇଁ ଆପଣମାନକେ ଦେଖାମି ଆମ ଘରେ କାଁ କାଁ ପନିପରିବା ଚାଷ୍ କଲୁନ, ମାନେ କାଣା କାଣା ଲଗେଇ ସାରଲୁନ, ସେଟା ମୁଇଁ ଆପଣମାନକେ ଭିଡ଼ିଓରେ ଦେଖାମି। ତ ଦେଖୁନ୍, ସବୁ ପନିପରିବାର ସବୁ ଅଲଗା ଅଲଗା ସିଜନ୍ ଥିସି, ତ ସିଜନ୍ ଅନୁସାରେ ଏକା ଲଗାଯାଏସି। ଆମେ ଏନ୍ତା କିଛି ଚାଷ୍ ନାଇଁ କରବାର୍, ଚାଷ୍ ମାନେ ମାର୍କେଟରେ ବିକବାର୍ ଲାଗି ଆମେ ଏନ୍ତା ଚାଷ୍ ନାଇଁ କରବାର୍, ଘରେ ହିଁ ଖାଇବାର୍ ଲାଗି ଆମେ ଏକା ଚାଷ୍ କରୁଛୁଁ। ଆଉ ଆମର୍ ଫ୍ୟାମିଲି ବହୁତ ବଡ଼ଟେ, ଆଉ ଜଏଣ୍ଟ ଫ୍ୟାମିଲି ଆଏ ପୁରା। ସମସ୍ତେ, ମୋର୍ ତିନିଟା କାକା ଅଛନ୍, ମୋର୍ ବାପା ବି ଅଛନ୍, ତ ସମସ୍ତେ ଟିକେ ଟିକେ ନେସନ୍ ପନିପରିବା ହେଲେ। ତ ଇନେ ଆମେ ଜଗେଇଛୁଁ ଏବେକା, ଆଉ କାଣା କାଣା ଜଗାଲୁ ନା ମୁଇଁ ଆପଣମାନଙ୍କର ସାଙ୍ଗେ ଦେଖାମି। ତ ମୁଇଁ ଭାବୁଛେଁ ପହେଲା ମୁଇଁ ଆପଣମାନକେ ଭେଣ୍ଡିରୁ ମୁଇଁ ଆପଣମାନକେ ଦେଖାମି, ଭେଣ୍ଡି କେଡ଼େ କେଡ଼େ ହେଲାନ। ଆମ ଘରେ ଭେଣ୍ଡି ଲଗେଇ ସାରଲୁନ, ଗଛ୍ ମାନେ ବି ଟିକେ ଟିକେ ବଡ଼୍ ହେଇ ସାରଲାନ, ତ ମୁଇଁ ସେଟା ମୁଇଁ ଆପଣମାନକେ ଦେଖଉଛେଁ। ଦେଖୁନ୍, ଏବେକା ଗଛ୍ ମାନେ କେଡ଼େ କେଡ଼େ ହେଇଛେ ଯେ। ଆମର୍ ମା ଏଟା ବସିକିରି ଚାଉଲ୍ ପାଛୁରୁଛନ୍। ଦେଖୁନ୍, ଭେଣ୍ଡି ହଉଛେ ମୋର୍ ମାର ଫେଭରାଇଟ୍। ଆଉ ମୋର୍ ମାକେ ଶ୍ୱାସ ଅଛେ, ଫେର୍ ବି ମୋର୍ ମା ଭେଣ୍ଡି ଖାଇବାର୍ ଲାଗି ପାଗଲ୍ ହେଇଯାଏସନ୍। ଦେଖୁନ୍, ଆଉ ସେ ଭେଣ୍ଡି ଗଛ୍ ଏକା ତାଙ୍କର୍ ଫେଭରାଇଟ୍, ସେ ଆଘ ଜଗେଇଛନ୍ ଭେଣ୍ଡି। ଆଉ ଏଟା ସବୁ ଭେଣ୍ଡି ଜଗା ହେଇଛେ। ଗଛ୍ ଜଗା ହେଇଛେ। ଇନେ ଆମର୍ ଇନେ ବହୁତ ସାରା ଲଟା ହେସି, ହେଥିଲାଗି ଲଟା ପୁରା ସବୁ ଗଛ୍ ମାନକେ ଚାପି ଯାଏସି ପୁରା। ତ ସଫା କରବାଟା ଏତେ ଏରିଆକେ ପସିବୁଲ୍ ହିଁ ନାଇଁ ସେ। ହେଥିଲାଗି ଆମେ ମାନେ କାଁ କରସୁଁ କି ଟିକେ ଟିକେ ଟାଇମ୍ ପାଇଲେ ଆମେ ଲଟା ଘିଚି ଦେସୁଁ ଆଉ ତାରପରେ ରଖିଦେଇଥିସୁଁ। ବଟ୍ ଲଟା ମରା ଆନିକରି ଆମକେ ବହୁତ ଜଣ ସଜେଷ୍ଟ ବି କରସନ୍, ଲଟା ମରା ଆନିକରି ଦିଅ ବୋଲିକିନା। ବାକି ଦେଖୁନ୍, ଥରେ ଲଟା ସିନା ମରିଯିବା, ଆର୍ ଥରେ ବି ଯେନ୍ ହେବା ଲଟା, ସେଟା କେନ୍ତା କର୍ମା? ତ ତାନୁ ବେଟର୍ ନିଜେ ଟିକେ ଟିକେ କାମ୍ କରିଦେବାଟା ବେଟର୍, ନିଜର ଏକ୍ସରସାଇଜ୍ ବି ହେଇଯିବା। ତ ଆମେ ହେନ୍ତା ଭାବିକି ନିଜେ ହିଁ ଟିକେ ଟିକେ କରିଦେସୁଁ, ନାହେଲେ ଲଟା ମରା ଆନିକି ରଖିଛୁଁ, ହେଲେ କିଛି କାମକେ ନାଇଁ ସେଟା। ଆଉ ଇଟା ଦେଖୁନ୍ ଭାଜି ଶାଗ୍, ଆଉ ଇଟା ଭାଜି ଶାଗ୍ କରାହେଇଛେ, ଆର୍ ତାର୍ ସାଙ୍ଗେ ସାଙ୍ଗେ ଗୁଆଁସେମି ଗୁଟେ ଗୁଟେ ଅଛେ। ତ ଇଟା ଗୁଆଁସେମି ଜଗାଲା ବେଲେ ମୋର୍ ବାପା ଆନିକିରି ଭାଜି ଶାଗ୍ ପକେଇ ଦେଇଥିଲେ। ତ ଇଟା ଯେତେବେଲେ ଗଛ୍ ମାନେ ବଡ଼୍ ବଡ଼୍ ହେଇଯିବା, ଭାଜି ଶାଗ୍ ଖାଇ ସାରଲା ପରେ ଦୁଇ ସାଇଡ୍ର ମାଟି ମାନେ ଆମେ ଏନ୍ତା ଗୁଆଁସେମିକେ ଏନ୍ତା ଢାପି ଦେମୁ। ସେଟା ଜାଗା ଅଛେ ଯେନ୍ ଇ ପଏଣ୍ଟଟା, ସେଟା ଷ୍ଟ୍ରଙ୍ଗ ହେବା। ତ ଏବେକା ଗଛ୍ ମାନେ ବଡ଼୍ ବଡ଼୍ ନାଇଁ ହେବାର୍ ତାଲି ବୋଲିକିରି ଆମେ ଶାଗ ନାଇଁ ଘିଚବାର୍ ତାଲି କି ଇଟାକେ ନାଇଁ ଢାପବାର୍ ତାଲି। ଶାଗ ଭଲ୍ ହେବା। ଟିକେ ସାନ୍ ସାନ୍ ହେଇଛେ ଏବେକା। ଆଉ ଦେଖୁନ୍, ଗୁଆଁସେମି ଗଛ୍ ମାନେ କେଡ଼େ କେଡ଼େ ହେଲାନ ଯେ। ତ ଏବେକା ଏ ଶାଗ ଘିଚି ନେମୁ ଆଉ ମାଟି ଦେଇଦେମୁ, ତାପରେ ସାର୍ ଟିକେ ଟିକେ ଦେଇଦେମୁ, ତାପରେ ଗୁଆଁସେମି ଗଛ୍ ମାନେ ବଡ଼୍ ବଡ଼୍ ହେଇଯିବା। ଆଜି ମୁଇଁ ଆପଣଙ୍କୁ ଗୋଟେ ନୂଆ ପ୍ରକାରର ଶାଗ୍ ଦେଖାମି, ସେଟା ହଉଛି କେନା ଶାଗ୍। କେନା ଶାଗ୍ ବୋଲିକିରି ବହୁତ ଆଗରୁ ଲୋକମାନେ ଖାଉଥିଲେ, ବଟ୍ ଏବେକା ନାଇଁ ଖାଇବାର୍, ବହୁତ ଲୋକ୍ ନାଇଁ ବି ଜାନବାର୍ କି ନାଇଁ ବି ଖାଇବାର୍। ଆଉ ମୋର୍ ବାପା ଇଟାକେ କେନା ଶାଗ୍ କହେସନ୍। କେନା ଶାଗ୍ ବହୁତ ଜଣ ଶୁନିଥିବେ ନା, ହେଲେ କେବେ ଦେଖିଥିବେ କି ନାଇଁ ଯେ ମୁଇଁ କହି ନାଇଁ ପାରେ। ଆପଣମାନେ ଯଦି ଦେଖିଥିବେ ବେଲେ ମତେ କମେଣ୍ଟ ବକ୍ସରେ ସିଓର ଜଣାବେ। ଦେଖୁନ୍, ଇଟା ହଉଛି କେନା ଶାଗ୍, ଆଉ ଇଟାକେ ବି ଖାଏସନ୍। ଆଉ ଇଟା ଦେଖୁନ୍ ଝୁନଗା, ଏଟା ସବୁ ଝୁନଗା ଯାଉଛେ ଉପରକେ। ଏଟା ଯେତେ ସବୁ ଦେଖୁଛନ୍, ଏଟା ଝୁନଗା ଦିଆ ହେଇଛେ। ଆଉ ଏନ୍ତା ରାଞ୍ଜ ମାନେ ଦିଆ ହେଇଛେ ନା, ଲହ ମାନେ ସବୁ ଉପରକେ ଯିବା, ହେଥିଲାଗି ଦିଆ ହେଇଛେ। ଖାଲି ଗୁଟେ ଡର, ଖାଲି ମାକଡ଼ ମାନେ ନା ଏତେ ବେଲେ ଭଲ୍ ହେତା, ନାହେଲେ ତ ସବୁ ଧ୍ୱଂସ କରିଦେବେ। ଦେଖୁନ୍, କେଡ଼େ କେଡ଼େ ହେଇ ସାରଲାନ, ଏଇଟା ହଉଛି ସବୁ ଝୁନଗା ଗଛ୍ ମାନେ। ଇଟା ଗୁଟେ ଫେଜ୍ ଲଗେଇ ଦେଇଛନ୍, ତାର୍ ଆଗରୁ ଯେନ୍ ଲଗେଇଥିଲେ ସେଟା ମୁଇଁ ଆପଣମାନକେ ଦେଖାମି। ଇଟା ତ ଆର ଲାଷ୍ଟ ରବିବାର ଦିନ ଇଟା ଆଣିକି ଜଗେଇଥିଲେ, ହେଥିଲାଗି ଟିକେ ଭଲସେ ନାଇଁ ବଢ଼ବାର୍ ତାଲି। ଆଉ ଯେନ୍ଟା ଲଗା ହେଇ ସାରଲାନ ସେଟା ମୁଇଁ ଆପଣମାନକେ ଦେଖଉଛେଁ ଏବେକା। ବଟ୍ ତାର୍ ଆଗରୁ ମୁଇଁ ଆପଣମାନକେ ଗୋଟେ ବହୁତ ହି ସୁନ୍ଦର ଫୁଲଟେ ଦେଖାମି। ଫୁଲ ତ ନାଇଁ ଫୁଟବାର୍ ତାଲି, ବାକି ଗଛେ କଢ଼ ଧରିଛେ ଏବେକା, ତ ମୁଇଁ ସେଟା ମୁଇଁ ଆପଣମାନକେ ଦେଖାମି ଏବେକା। ଦେଖୁନ୍, ଇଟା ହଉଛେ କୃଷ୍ଣ କମଳ ଗଛ୍। ଇଟା ହଉଛେ କୃଷ୍ଣ କମଳ ଗଛ୍। ଆଉ ଦେଖୁନ୍, ଆମର୍ ଘରେ ଇନେ ବହୁତ ଚାଣ୍ଟି ହେଇଯାଉଛନ୍ ବୋଲି ଖରାପ ହେଇଯାଉଛେ ଜିନିଷ୍ ମାନେ। ଆଉ ଦେଖୁନ୍, ଇଟା ହଉଛେ କୃଷ୍ଣ କମଳ ଗଛ୍। ଦେଖୁନ୍, ଇଟା ହଉଛେ ସବୁ ବାଇଗନ୍ ପାତଲଘଟା ଗଛ୍ ମାନେ ଜଗା ହେଇଛେ। ଏତେଟା ପୁରା ବାଇଗନ୍ ଗଛ୍ ମାନେ ଇଟା ସବୁ ଜଗା ହେଇଛେ ଧାଡ଼ିକିନା। ଇଟା ଆମେ ଖରା ଦିନୁ ଏକା ଲଗେଇ ଦେଇଥିଲୁ ନ, ପୁରା ଜୁନ୍ ମାସେ, ମେ ଜୁନ୍ ମାସେ ଲଗେଇଥିଲୁ, ସରି, ଜୁନ୍ ମାସେ ଲଗେଇଥିଲୁ। ଆଉ ଦେଖୁନ୍, ଏବେକା ଏଥିରେ ଫୁଲ୍ ବି ଧରି ଆଲାନ ବୋଧେ। ନାଇଁ, ନାଇଁ, ଫୁଲ୍ ନାଇଁ, ଇଟା ଗଛ୍ ମାନେ ପିକଉଛେ ଭଲସେ ଟିକେ। ଏଟା ହଉଛେ, ଆମେ ବିଲକୁଲ ବି ଇନେ ସାର୍ ନାଇଁ ଦେଇ, ଆନଲେ ଖାଲି ଖତ ଆନିକି ଦେଇଥିଲୁ। ତାର୍ ଛଡ଼ା ଆମେ ବିଲକୁଲ ବି ସାର୍ ସୁରା ନାଇଁ ଦେଇଥାଇ। ଆଉ ନିଜର୍ କିଚେନ୍ ଗାର୍ଡେନରୁ ନିଜେ ଏକା ପନିପରିବା ତୁଲିକିରି ଆନିକିରି ଖାଇଲେ କେତେ ବଢ଼ିଆ ଲାଗ୍ସି ଭାବୁନ୍। ନିଜକେ ଗୋଟେ ସାଟିସ୍ଫାଏ ଲାଗ୍ସି। ପହେଲା ତ ଖୁସ୍ ଲାଗ୍ସି ପହେଲା ଯେ ମୁଇଁ ଇନୁ ଗୁଟେ ମୁଇଁ ଗଛ୍ ଜଗେଇଥିଲି ଆଉ ସେନୁ ଫଲ୍ଟା ଆନିକିରି ମୁଇଁ ଖାଉଛେଁ ବୋଲିକିନା। ଆଉ ଇନେ ଜଗେଇଛୁଁ ପାତଲଘଟା ଗଛ୍। ପାତଲଘଟାର ରେଟ୍ ତ ଆପଣମାନେ ଜାଣି ଏକା ଥିବେ କେତେ ଅଛି ଯେ ଏବେକା। ଏଟା ହଉଛେ ବହୁତ ମୂଲ୍ୟବାନ ଗଛ୍। ସେ ମୂଲ୍ୟବାନ ଗଛ୍କେ, ଇଟା ହଉଛେ ପାତଲଘଟା ଗଛ୍, ଆଉ ଇଟାର ରେଟ୍ ଅଛେ ଏବେକା 160, 120, 120 କି 160 ଅଛେ ଏବେକା। ବହୁତ ହି ଏକ୍ସପେନ୍ସିଭ୍ ଗଛ୍। ଆଉ ଇଟା ହଉଛେ ମିର୍ଚା ଗଛ୍ ମାନେ, ଗୁଟେ ଧାଡ଼ି ପୁରା ମିର୍ଚା ଗଛ୍ ଏକା ଜଗେଇ ଦେଇଛୁଁ। ଆଉ ଇଟା ଗୁଟେ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଫୁଲ୍ ଫୁଟ୍ସି ଇନେ ଦେଖବେ। ଇତାର ପତର୍ ଯେତେ ସୁନ୍ଦର ଦିଶସି, ଇତାର ଗଛ୍ ବି, ଫୁଲ୍ ବି ହେନ୍ତା ଟିକେ ସୁନ୍ଦର ଦିଶସି। ଆଉ ହ୍ୱାଇଟ୍ ହ୍ୱାଇଟ୍ ଫୁଲ୍ ଫୁଟ୍ସି, ମୁଇଁ ଦେଖାମି ଆପଣମାନକେ। ଆଉ ଇଟା ମୋର୍ ମା, ଇଟା ମୁଇଁ ଆନିଥିଲି, ଇଟା କଲେଜରୁ ମୁଇଁ ଆନିଥିଲି। ମୁଇଁ କଲେଜ ଯେତେବେଲେ ପଢୁଥିଲି, ସେନୁ ଗୁଟେ କନ୍ଦାଟେ ଧରି ଆନିଥିଲି। ଆଉ ସେଟା ଏତେ ଏତେ ଗୁଟେ ଚାପିଗଲା ଯେ ସବୁଆଡ଼େ ଆମର ଇନେ ହେଇଯାଇଛେ। ଇଟା ଯେ ବଲବା ହଲ୍ଦି ଗଛ୍, ବାକି ଇଟା ହଲ୍ଦି ଗଛ୍ ନାଇଁ ସେ। ଇଟା ଗୁଟେ ବହୁତ ବଢ଼ିଆ ସୁନ୍ଦର ଫୁଲ୍ଟେ ଫୁଟ୍ସି ଇନେ। ଦେଖୁନ୍, ଗୁଟେ ଛୋଟ୍ ରେନ୍ ଲିଲିଟେ, ତାର୍ ସାଙ୍ଗେ ଗୁଟେ ପୋକଟେ ଅଛେ। ତ ଏବେକା ମୁଇଁ ଆପଣମାନକେ ଦେଖାମି କର୍ଲା ଗଛ୍। କର୍ଲା ଗଛ୍ ଆମେ ମଞ୍ଜି ଜଗେଇ ଦେଇଥିଲୁ। ତ ମଞ୍ଜି ଜଗାଲା ପରେ ଗଛ୍ ମାନେ କେତେ ବଡ଼ ବଡ଼ ହେଇଯାଇଛେ, ମୁଇଁ ଦେଖଉଛେ। ମାସେ ହେଲା ଆମର୍ ଭିଡ଼ିଓ ଛାଡ଼ବାର୍, ଆଉ ଭିଡ଼ିଓ ଛାଡ଼ବାର୍ ମାସେ ଭିତରେ ଦେଖୁନ୍ କେତେ ବଡ଼ ବଡ଼ ହେଇଯାଇଛେ ଯେ। ଆଉ ଇଟା ହଉଛେ କର୍ଲା ଗଛ୍, ଆହୁରି ବଢ଼ବା ତାଲି, ତାର୍ ଟାଇମ୍ ନି ହୁଏ ତାଲି। ତ ମୋର୍ ମା ଆହୁରି ଗଛ୍ ମାନେ ବି ଦେଇଛନ୍, ଝୁନଗା ଗଛ୍, ମାଖନ୍ ଗଛ୍, କାକେର୍ ଗଛ୍ ଦେଇଛନ୍। ଆଉ ମୁଇଁ ଯାଉଛେ ଆପଣମାନକେ ଦେଖାମି ମାଖନ୍ ଗଛ୍ କେଡ଼େ କେଡ଼େ ହେଇଛେ। ତ ମୁଇଁ ଏବେକା ଆପଣମାନକେ ଦେଖାମି ମାଖନ୍ ଗଛ୍। ମାଖନ୍ ଗଛ୍ ଦେଖୁନ୍ କେଡ଼େ କେଡ଼େ ହେଲାନ ଯେ। ମାଖନ୍ ଶାଗ୍ ଆଉ ମାଖନ୍ ଫୁଲ୍ ଆପଣମାନେ ଠିକ୍ ସୋର୍ କରି ପାରୁଥିବେ। ଦେଖୁନ୍, ସିଜନ୍ ଏବେକା ନାଇଁ ଆସବାର୍ ତାଲି, ହେଥିଲାଗି ଗଛ୍ ମାନେ ବଡ଼ ବଡ଼ ନି ହୁଏ ତାଲି। ଟିକେ ଅର୍ଲି ସିଜନ୍ରେ ଆମେ ଜଗେଇ ଦେଇ ସାରିଛୁଁ। ଆଉ ମେ ବି କାର୍ କାର୍ ଆଡ଼େ ହେଇ ବି ସାରିଥିବାନ, ହେଟା କିଛି କହେବାରଟା ବଡ଼ କଥା ନାଇଁ ସେ। ସବ୍ କାର୍ ଆଡ଼େ ହେବାନ ବି ଗଛ୍ ମାନେ ବଡ଼ ବଡ଼। ତ ଦେଖୁନ୍, ଆମର ଇନେ କେଡ଼େ କେଡ଼େ ହେଇଛେ ଯେ ମୁଇଁ ଆପଣଙ୍କୁ ଦେଖଉଛେ ଏବେକା। ତ ଇଟା ଦେଖୁନ୍, ଇଟା ହଉଛେ ମାଖନ୍ ଗଛ୍, କେଡ଼େ କେଡ଼େ ହେଇଛେ ଯେ। ଏଟା ସବୁ ହଉଛେ ମାଖନ୍ ଗଛ୍ ମାନେ। ତ ମୁଇଁ ଏବେକା ଆପଣମାନକେ ଦେଖାମି କଙ୍କଡ଼ୋ ଗଛ୍। କଙ୍କଡ଼ୋ ଗଛେ କଙ୍କଡ଼ୋ ବି ଫଲଲାନ। ଏଟା ପହଲା କିନା ଫଲିଛେ କଙ୍କଡ଼ୋ। ଆଉ ମୁଇଁ ଆପଣମାନକେ କଙ୍କଡ଼ୋ ଦେଖାମି କେଡ଼େ କେଡ଼େ ହେଇଛେ ଯେ ଆମର ଇନେ। ଦେଖୁନ୍, ଇଟା ହଉଛେ କଙ୍କଡ଼ୋ ଗଛ୍, ଆଉ ଦେଖୁନ୍ କେଡ଼େ କେଡ଼େ ଲହ ହେଲାନ ଯେ, ଲହ ସବୁ ଉପରକେ ଛାଟି ବସଲାନ, ଆଉ ପୁରା ପେଞ୍ଜା ପେଞ୍ଜା ହେଇକିରି ପୁରା ହେସି କଙ୍କଡ଼ୋ। ଦେଖିଲେ ପୁରା ଖୁସ୍ ହେଇଯିବେ ଆପଣମାନେ। ମୁଇଁ ଦେଖଉଛେଁ ଆଉ ଗୁଟେ କଙ୍କଡ଼ୋ କେନେ ହେଇଛେ ଯେ। ଏଟା ହଉଛେ କଙ୍କଡ଼ୋ, ଏଟା ହଉଛେ ତାର ଛୋଟ ଭର୍ଜନ। ଏଟା ହଉଛେ ଛୋଟଟା। ଦେଖୁନ୍, ଏଟା ହଉଛେ ହ୍ୱାଇଟ୍ କଲର୍ର ଦୁବ। ଆଉ ଏଟା ମେଡିସିନ ହିସାବରେ ବି ୟୁଜ୍ କରସନ୍ ପୂଜା ନେ ବି। ଏଟା ସ୍ପେସିଫିକ୍ ପୂଜା ମାନକେ ବି କେତେଟା ଲାଗ୍ସି। ଆଉ ଏଟା ହଉଛେ ହ୍ୱାଇଟ୍ କଲର୍ର ଦୁବ। ଆଉ ଲାଷ୍ଟରେ ମୁଇଁ ଆପଣମାନକେ ଦେଖଉଛେ ଏତେ ସୁନ୍ଦର ସୁନ୍ଦର ଫୁଲ୍ ମାନେ। ଆଉ ଦେଖୁନ୍, ଆମର ଚମ୍ପା ଗଛ୍ ବି କେଡ଼େ ବଡ଼ ହେଇଗଲାନ। ଏଟା ହଉଛେ କାଠ ଚମ୍ପା ଗଛ୍। ଏଟା ହଉଛେ ଦୁଧରା ଗଛ୍। ଦେଖୁନ୍, ଏଟା ହଉଛେ ଦୁଧରା ଗଛ୍। ଦେଖୁନ୍, କେତେ ସାରା ଫୁଲ୍ ଫୁଟିଛେ ସୁନ୍ଦର ସୁନ୍ଦର। ଖାଲି ଏଟା ୟେଲୋଟା ଏକା ଅଛେ ଏନେ, ଗୁଟେ ବି ରେଡ୍ କଲର୍ ନାଇନ। ଦେଖୁନ୍, କେତେ ସୁନ୍ଦର ହେଇଛେ ଯେ। ଆଉ ମୁଇଁ ଯେତେବେଲେ ବି ଭ୍ଲଗ୍ ବନାମି, ମୁଇଁ ଏଇଟା ଏକା ଆପଣମାନକେ ପହଲା ଦେଖାମି। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ମତେ ତ ଦେଖିଲେ ବହୁତ ଖୁସ୍ ଲାଗ୍ସି। ଆଉ ଫୁଲ୍ ମଞ୍ଜି ବି ଆମେ ପକେଇଛୁଁ, ନିହେ ହୁଏ ତାଲି ଫୁଲ୍ ପହ୍ଲା ମାନେ ପକେଇଛୁଁ। ବର୍ଷା ବି ବହୁତ ଲେଟ୍ ହେଇଛେ, ହେଥିଲାଗି ଗଛ୍ ମାନେ ବି ଟିକେ ବଢ଼ି ନାଇଁ ପାରବାର୍ ଭଲସେ। ତ ଟିକେ ଟିକେ ବଡ଼ ହେଲା ପରେ ମୁଇଁ ଆପଣମାନକେ ଫେର୍ ଥରେ ଦେଖାମି, ଫେର୍ ଥରେ ଅପଡେଟ୍ ଦେମି କେନ୍ତା କେନ୍ତା ହେଇଛେ। ଆଉ କେତେ ହେତେବେଲେ ମୁଇଁ ଏଇଟା ତ ଏବେକା ବନେଇଛେ, ଆଉ 15 ଦିନ 20 ଦିନ ପରେ ମୁଇଁ ଫେର୍ ଥରେ ତାର୍ ଉପରେ ଭିଡ଼ିଓ ଆନମି, ଆଉ ଆପଣମାନକେ ଦେଖାମି କେତେ ସାରା କଙ୍କଡ଼ୋ ଫଲିଥିବା। ଦେଖିବେ ଖାଲି, ଦେଖିଲେ ଆପଣମାନକେ ଲୋଭ ଲାଗିଯିବା। ଆଉ ବହୁତ ସାରା ଫୁଲ୍ ଗଛ୍ ମାନେ ମୁଇଁ ଜଗେଇ ଦେଇଥିମି, ତ ମୁଇଁ ଆପଣମାନକେ ଦେଖାମି। ତ ଭିଡ଼ିଓ ସାଙ୍ଗେ କନେକ୍ଟେଡ୍ ରହୁନ୍। ଭିଡ଼ିଓକେ ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ଲାଇକ୍, ସେୟାର କରୁନ୍। ଆଜ୍ ମୁଇଁ ନୂଆ ଆଇଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍, ଆଉ ଜଲ୍ଦି ଜଲ୍ଦି ମୋର୍ 1K କରିଦଉନ୍ ଭିଡ଼ିଓର ସବସ୍କ୍ରାଇବର ସେୟାର କରିକିନା। ଭିଡ଼ିଓ ଦେଖବାର୍ ଲାଗି ମୋର୍ ବହୁତ ବହୁତ thank you. ମୋର୍ ଆଡ଼ୁ ମୁଇଁ ବହୁତ ବହୁତ thank you କହୁଛେଁ ଆପଣମାନକେ, ମୋର୍ ଭିଡ଼ିଓ ଦେଖବାର୍ ଲାଗି, ଲାଷ୍ଟ ତକ୍ ଦେଖବାର୍ ଲାଗି, ଆଉ ବହୁତ ସାରା ଭଲ ପାଇବାଟା ଦଉଛନ୍, ହେଥିଲାଗି thank you so much everyone. Bye bye everyone, ଫେର୍ ଥରେ କଥା ହେମା ନେକ୍ସଟ ଭ୍ଲଗ୍ରେ।